ନମସ୍କାର, ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଦେବୀ ସମ୍ବଲପୁରୀ କିଚେନ୍‌କେ। ଆଜି ଆମେ ବନାମା ବହୁତ ହି ଚଟପଟି ରେସିପି, କୋବି ଆଲୁ ଭଜା, ଯେନ୍ଟାକି ଆପଣମାନେ ରୁଟିରେ ବି ଖାଇପାରବେ, ଭାତେ ବି ଖାଇପାରବେ। ଡେରି ନାଇଁ କରି ଚାଲୁନ୍ ରେସିପିଟା ବନାମା। ଇନ ମୁଇଁ ନେଇଯାଇଛେଁ ଗୁଟେ କୋବି। କୋବିକେ ଏନ୍ତା ଛୋଟ ଛୋଟ କରି କାଟିଦେମା। ଇନ ଆମେ ନେଇଯିମା ଦୁଇଟା ଆଲୁ, ଆଲୁକେ ଆମେ ଏନ୍ତା କାଟିଦେମା। 1ନୁ 2 ଚାମଚ ହଲ୍ଦି ଦେଇକରି ହଲ୍ଦି ପାନିରେ ଧୁଇଦେମା। ଇହାଦେ ଆମେ ମସଲାଟା ବନାମା ଚାଲୁନ୍। ଇନ ମୁଇଁ ଗୁଟେ ପିଆଜ୍ ନେଇଛେଁ, ଆଉ ଦୁଇଟା ଟମାଟର ନେଇଛେଁ, ଛୋଟ ଛୋଟ କରି କାଟିଦେମା ଆଉ ଗ୍ରାଇଣ୍ଡିଙ୍ଗ କରିଦେମା। ଗ୍ୟାସ୍‌ରେ ଆମେ କଢ଼େଇ ବସେଇଦେମା, କଢ଼େଇଟା ଗରମ ହେଲାନ। ଇନ ମୁଇଁ ନେଇଯାଇଛେଁ ରିଫାଇନ୍ ତେଲ, ରିଫାଇନ୍ ତେଲକେ ଆମେ ଦେଇଦେମା କଢ଼େଇରେ। ଯେନ୍ କୋବିକେ ଆମେ ଧୁଇକି ରଖିଥିଲା କଢ଼େଇରେ ଦେଇଦେମା, ଆଉ ଲାଲିଆ ହେବାର୍ ତକ୍ ଭାଜିଦେମା। ଆମେ ଇନୁ ଗ୍ୟାସ୍‌ର ଫ୍ଲେମ୍‌କେ ଲୋ ଟୁ ମିଡ଼ିୟମ୍ ରଖମା ଆଉ କୋବିକେ ଭାଜମା। କୋବିଟା ଭାଜି ହେଇଗଲାନ, ଚମଚରେ ଆମେ ଗୋଟେ ପ୍ଲେଟ୍‌ରେ କାଢ଼ିଦେମା। ଆଲୁକେ ବି ଆମେ ଏନ୍ତା ଭାଜିଦେମା। ଆଲୁକେ ବି ଆମେ ଏନ୍ତା ଲାଲିଆ ହେବାର୍ ତକ୍ ଭାଜମା। ଆଲୁଟା ବି ହେଇଗଲାନ, ଗୋଟେ ପ୍ଲେଟ୍‌ରେ ଆମେ କାଢ଼ିଦେମା। ସେଇ କଢ଼େଇରେ ଆମେ ସୋରିଷ ତେଲ ଦେଇଦେମା। ମୁଇଁ ଇନୁ 2 ଚାମଚ ସୋରିଷ ତେଲ ନେଇଛେଁ। ଇନୁ ଆମେ 1 ଚାମଚ ଗୋଟା ଜିରା ଦେଇଦେମା। ଇନୁ ଆମେ ପିଆଜ୍ ଦେଇଦେମା। ମୁଇଁ ଦୁଇଟା ପିଆଜ୍‌କେ ଛୋଟ ଛୋଟ କରି କାଟି ଦେଇଥିଲି। ପିଆଜ୍‌କେ ଆମେ ଏନ୍ତା ଭାଜିଦେମା। ପିଆଜଟା ଭାଜି ହେଇଗଲାନ, ଆମେ ଯେନ୍ ଟମାଟର ଆଉ ପିଆଜର ପେଷ୍ଟଟା ରଖିଥିଲା, କଢ଼େଇରେ ଦେଇଦେମା। 1 ଚାମଚ ହଲ୍ଦି ପାଉଡର ଦେଇଦେମା, 2 ଚାମଚ କାଶ୍ମୀରୀ ମିର୍ଚା ପାଉଡର ଦେଇଦେମା। 1 ଚାମଚ ଧନିଆ ପାଉଡର ଦେଇଦେମା। ଗ୍ୟାସ୍‌ର ଫ୍ଲେମ୍‌କେ ଇନୁ ମିଡ଼ିୟମ୍ ରଖମା, ମସଲାକେ ଭାଜିଦେମା ଏନ୍ତା। ମସଲାଟା ଭାଜି ହେଇଗଲାନ, ଆମେ ଯେନ୍ କୋବି ଆଲୁକେ ଭାଜିକି ରଖିଥିଲା, ମସଲାରେ ଦେଇଦେମା। ଇନୁ ଆମେ ମଟରକେ ବି ଦେଇଦେମା। ଏସବୁକେ ଆମେ ଏନ୍ତା ଚମଚରେ ମିକ୍ସ କରିଦେମା। ଇନୁ ଆମେ ସ୍ୱାଦ ଅନୁସାରେ ଲୁଣ ଦେମା। ମୁଇଁ ଇନୁ 2 ଚାମଚ ଲୁଣ ଦଉଛେଁ। ଲୁଣ ଦେଇକିରି ଆମେ କୋବି ଆଲୁ ମଟରକେ ଭାଜିଦେମା। ଗ୍ୟାସ୍‌ର ଫ୍ଲେମ୍‌କେ ଆମେ ଇନୁ ମିଡ଼ିୟମ୍ ରଖିଥିମା। 2 ଚାମଚ ପାଣି ଦେଇଦେମା, ଭାଜି କରି ଢକ୍କନ୍‌କେ ଏନ୍ତା ଦେଇଦେମା। 2 ମିନିଟ୍ ତକ୍ ସିଝବାର୍ ଲାଗି ଛାଡ଼ିଦେମା। ଇନୁ ଆମେ ଦେଇଦେମା ମ୍ୟାଗି ମସଲା। ମ୍ୟାଗି ମସଲାଟା ଦେଲେ କୋବି ଆଉ ଆଲୁ ଭଜାର ଟେଷ୍ଟଟା ଆହୁରି ବଢ଼ିଯିବା। କୋବି ଆଲୁଟା ସିଝିଛେ କି ନି ଚାଲୁନ୍ ଚେକ୍ କର୍ମା। ଦେଖୁନ୍ ନୁ, ଆଲୁ ଆଉ କୋବିଟା ସିଝି ଯାଇଛେ। ଗ୍ୟାସ୍‌କେ ଆମେ ବନ୍ଦ କରିଦେମା। କୋବି ଆଲୁ ମଟର ଭଜା ଖାଇବାର୍ ଲାଗି ରେଡ଼ି ହେଇଗଲା ଆମର୍। ଆପଣମାନେ ବି ବନାବେ ଆଉ କମେଣ୍ଟରେ କହିବେ ଯେ କେନ୍ତା ଲାଗଲା ଯେ।